So hello guys, welcome back to back my new vlog. ତ ଆଜି ଲାଷ୍ଟ ଡେ ମକର ଯାତ୍ରା, ଯେନ୍ କି ଶନିବାର, ଆଜି 20 ତାରିଖ 2024ର। ତ ଆଜି ଲାଷ୍ଟ ଡେ, ତ ବହୁତ ଏନ୍ଜୟ କରବାର ସେ, ମାନେ ଲୋକମାନେ ବି ଆଜି ଘରକେ ପଲଉଛନ୍ ନେ। ତ ଆଜି ମୋର୍ ସାଙ୍ଗମାନଙ୍କର ସାଙ୍ଗେ ଯାଉଛେଁ, ଫୁଲ୍ ଏନ୍ଜୟ କରବାର ଅଛି ଆଜି। ଆମର୍ ବ୍ଲଗରଟେ ବି ପଛଆଡ଼େ ଅଛନ୍। ଲାଷ୍ଟରେ ପୁରା ବଜାର ମେତନ୍ ଲାଗୁଛେ ଆଜି, ଲୋକମାନେ ବି ବହୁତ କମ୍ ଅଛନ୍। ସାୟଦ୍ ସନ୍ଧ୍ୟା ଆଡ଼େ ଲୋକ୍ ଅଧିକା ହେଇପାରନ୍, କାଏଁଥିଲେ ଦୁକାନ ମାନେ ବି ଘରକେ ଏବେ ଫିରୁଛେ, ଲେଟ୍ ହେଲାନେ। ଲାଷ୍ଟ ଡେ ବହୁତ ଖରା ବି ହଉଛେ। ଦେଖ, ସନ୍ତରା କିଲୋ ଶସ୍ତା ହେଲା, ନେବାର ଅଛି ବୋଲେ କୁହ। ତ ଏତେ ଦୂର ଆସ୍ନୁ ଆର୍ ଭାବୁଛୁଁ ଏତେଟା ଗଲି ଅଛେ, କେନ୍ ଗଲିରେ ଯିମୁ ବୋଲିକରି। ତ ଲାଷ୍ଟରେ ଫାଇନାଲ ଡିସିଜନ ନେନୁ, ଇ ଗଲିରେ ଏକା ଯିମୁ, ଏଟା ବହୁତ ଲୋକ୍ ଅଛନ୍ ବୋଲିକରି। ତ ଆମର ଭିତରେ ଗୋଟେ ସାଙ୍ଗଟେ ବାହାରେ ରହିଗଲା, ସେ ତାକେ ନରୁଛୁଁ ଏବେ, ଫେର୍ ଆସିଗଲା, ଏବେ ସାଙ୍ଗେ ଯିମୁ ଗୁଟେ ପାରେ। ତ ଏଟା ବୁଲା କେନ୍ଦ୍ରା ଦୁକାନ ମାନେ ଦେଖା ଚାଲିଛେ, ସାମାନ ତ କିଛି କିଣିବାର ନାଇଁ ନା, ଫେର୍ ବି ବୁଲା କେନ୍ଦ୍ରା ଟାଇମ୍ ପାସ୍ କରା ଚାଲିଛେ। କଲେଜରୁ ଆସିକରି କ୍ଲାସ୍ ସରିଗଲା ଯେନ୍ତା କି। नहीं, उधर नहीं है, उधर। ତ ମନ୍ଦିର ଏଟା ଏନ୍ତା ଦିଶୁଛି। ଏଥିରେ ମୋର୍ ସାଙ୍ଗ ମାନେ ହଜିଗଲେ। କାଣା କପଡ଼ା କିଣା ଚାଲିଛି କେ? ଆମର ଆକାଶ ସାଙ୍ଗକେ ଦେଇ ଦେଇଛୁଁ ଭିତରକେ, ଲୋକ୍ କମଲେ ଯେନ୍ତା କି କପଡ଼ା କୁପଡ଼ି ବିକି ଲାଗବାର୍ ଲାଗି। ସେ ତାର୍ ଡ୍ୟୁଟି ଏବେ ମିଲଲା। ଗୁଟେ ଲୋକ୍ ବିକି ନି ପାରଲା, ସେକେଣ୍ଡରେ ଆଉ ଗୁଟେକେ ପଠାନୁ, ଯେନ୍କି ଯାଇଛେ କପଡ଼ା ପ୍ୟାଣ୍ଟ ବାଛବାର୍ ଲାଗି। ये सारे जो है ना, सब 150 का है भाई। आप लोगों को भी ज़रूरत है ये 150 वाला कपड़ा, तो ज़रूर मेरे में कमेंट कीजिए। मैं अपनी एक एक यूट्यूबर को, सबको दान में ये दूंगा 150 रुपये का शर्ट, नहीं, टी शर्ट। और बबुआ, काम कैसा चल रहा है? हमारा गांव का एक लड़का है जो आके यहाँ पर ये काम कर रहा है, क्योंकि ये मेरा छोटा सा बच्चा है ना। 200 रुपये। ସୁନା ରୂପା କିଣବାର୍ ଥିଲା ବୋଲେ ଇ ଦୁକାନକେ ଆସବେ, ଭଲ୍ ରେଟ୍ରେ ମିଲୁଛେ। ଆମର୍ ନୂଆ ସାଙ୍ଗଟା ଆଉ ଗୁଟେ, ଯେନ୍କି ଘରୁ ଫିଟିଂ ଫାଟାଂ ହେଇକରି ଆସିଗଲା। ଏତେ ମାଖନୁ, ଆଜି ହେବା ତ ବଡ଼ ପାର୍ଟିଟେ। ଓ, ବହୁତ ଲେଟ୍ ହେଲା ନା, ଆମେ ବି ଯାଏସୁ ନା ଘରକେ। ଆମେ ଯିମା ନେ ଘରକେ ତ। ଯାତ୍ରା କେନ୍ତା ଲାଗଲା ବସୁ? ଯାତ୍ରା କେନ୍ତା ଲାଗଲା? ଖୁସି ଲାଗଲା, ମଜା ନି ଲାଗି ତ? ତ ମକର ଯାତ୍ରା ଦେଖୁ ଦେଖୁ ବହୁତ ସୋସ୍ କଲା, ହଇରାଣ ଲାଗିଗଲା। ଇ ଭୁକ୍କଡ଼ ଯେନ୍କି ଆମକେ ବସେ କଲା ପଛାଡ଼େ, ଆମେ ବସେ ବସେ ଝାଗ ଛାଡ଼ିଗଲା। ଆସ୍ନୁ ଲଞ୍ଚାରେ ପାନି ଟିକେ ବନେଇକରି ପିନୁ। କାଏଁଥିଲେ ବହୁତ ସୋସ୍ କରିଥିଲା ନା, ଜୀବନ ଅଧା ହାରି ଯାଇଥିଲା ନା।